Most welcome to my new vlog. ତ ଭ୍ଲଗ୍‌ଟା ଇଟା ଆମର୍ ଇଟା ଡ୍ୟୁଟି ଟାଇମ୍‌ର ଆଏ। ଦେଖି ପାରୁଥିବ ତ ଡ୍ୟୁଟି ନ କାଁ କାଁଟା କାଣା ହେସି, ତ ସେଟା ଦେଖାବାର୍ କେ ମୁଇଁ ମିନି ଭ୍ଲଗ୍‌ଟା ବନେଇଛେଁ। ତ ଦେଖି ପାରୁଥିବ, ଆମର୍ ବସ୍ ଲାଗିଛେ, ଫିଲ୍ଡକେ ଯାଏସୁଁ ଇଠି ବସିକିନା। ଦେଖି ପାରୁଥିବ ତ ଆମେ ବସି ଯାଇଥିଲୁ, ଫାଇନାଲି ଇଟା ବସ୍‌ରେ ଉତରି ଗଲୁ। ତ ସର୍ଟକଟ୍‌ରେ ମୁଇଁ ଭିଡିଓଟା ବନେଇ ଦେଇଛେଁ। ଦେଖି ପାରୁଥିବ ତ ଇଟା ବାହାରଲୁ, ଆମର୍ ଫିଲ୍ଡକେ ପଲେଇ ଆଇଲୁ। ଇଟା ମେଣ୍ଟେନାନ୍ସ ଚାଲିଛେ ଗାଡ଼ି। ଦେଖି ପାରୁଥିବ, ଚେନ୍ ଫେନ୍ ସବୁ ରିପେୟାରିଂ ଚାଲବା। ତ ଇଟା ବ୍ଲୋଅର୍ ସେଟିଂ କରିଛନ୍, ଦାଦା ଢୁକି ଯାଇଛନ୍ ଭିତରକେ, କାଦୁଅ ସରସର ହେଇଗଲେନ। ଦେଖି ପାରୁଥିବ ତ ଏନ୍ତା ହିଁ ଆମର୍ କାମ୍ ଚାଲସି ସବୁବେଲେ। କେତେବେଲେ କେନ୍ତା କାଦୁଅ ହେବାର୍ କେ ନି ପଡ଼େ। ତ ଟିକେ ରେଷ୍ଟ ନେଇଯାଉ କହିଲି ଆଉ ଇଟା ବସିଥିଲୁ। ଏଖେନ୍ ଫେର୍ ରେଷ୍ଟ ନେଇ ସାରିଲା ପରେ ଇଟା ଫେର୍ କାମ୍ ଷ୍ଟାର୍ଟ ହେଇଗଲା। ଦେଖି ପାରୁଥିବ, ଏନ୍ତା ହିଁ ଆମର୍ କାମ୍ ଚଲସି ଆଉ ବସି ଉଠି କରି ଆଏସୁଁ। ତ ଇଟା ଚେନ୍ ଖୁଲା ଗଲା, ତାର୍ ବାଦେ ବକେଟ୍ ବି ଖୁଲା ଯିବା। ଭିଡିଓଟା ଏତେ ଥିଲା, ଯଦି ଭଲ୍ ଲାଗଲା ଲାଇକ୍, ସେୟାର, କମେଣ୍ଟ କରବାର୍ କେ ନି ଭୁଲବେ।